ସିଏସ୍ଓ ଅଫିସ୍ ଆଏବାର୍ ମୁଖ୍ୟ କାରଣ ହେଲା ଆମର୍ ଧାନ୍ ଯାଉ କେନ୍ତା କରି। ବାକି ଯେତେବେଲେ ସିଏସ୍ଓ ଅଫିସ୍ ଆଏଲୁ, ସିଏସ୍ଓ ଆଜ୍ଞା ପ୍ରାୟ କେତେବେଲେ ବି ନି ରହେବାର୍, ସେ ଅଫିସ୍ ପୁରା ତାଲା ଦେଇଦେବାର୍ କଥା ମୋର୍ ହିସାବେ। ଇଟା ପ୍ରକୃତ୍ ଚାଷୀର୍ ଲାଗି ଆକ୍ଚୁଆଲି ଇମାନେ ଦରମା ପାଉଛନ୍, ବାକି ଚାଷୀକେ ଇମାନେ ମାରବାର୍ ନୀତି କରେଇଛନ୍। ଯଦି ଚାଷୀ ଏକଜୁଟ ହେଲେ ଇମାନେ କାଣା ହେବେ ନି ଜାନବାର୍ ତାଲି। ଯଦି ଟୋଟାଲ ଚାଷୀମାନକୁ ଆମେ ନେଇକରି ହେଥିର ଲାଗି ଏକଜୁଟ କରାମୁ, ଆର୍ ନିହାତି ଭାବେ ଇ ଯେତେ ଚାକରିଆ ନୋକରିଆ ଅଛନ୍, ଇମାନଙ୍କୁ ପହେଲା ଫଲ୍, ପନିପରିବା, ଧାନ୍, ଚଉଲ୍ ଇମାନେ କିଛି ନି ଦେଲେ ଇମାନେ କାଣା ଖାଏବେ? ତାକର୍ ପୁଅମାନକୁ ପହେଲା କେନ୍ତା କରି ଇମାନେ ପାଲବେ? ଆମର୍ କୁସମେଲ ପେକ୍ସରେ 740 ଜଣ ଚାଷୀ ରେଜିଷ୍ଟ୍ରେସନ କରିଥିଲୁ। 740 ଜଣ, 220 ଜଣଙ୍କର ଟୋକନ୍ ନି ଆସି। ସେ 220 ଜଣ କାଣା କରବେ ଇହାଦେ? କେନ ନେଇକରି ବିକବେ? ଆମେ ତ ଭାବୁଛୁଁ ସିଏସ୍ଓ ଅଫିସରେ ବାରଣ୍ଡା ଅଛେ, ତାପରେ ଇଟା ଅଛେ, ଇନକେ ହେଲେ କମ୍ ସେ କମ୍ ଗାଡ଼ି ଭଡ଼ା ହେଲେ କରି କରି ଆନିକରି ଇନ ଗଦେଇ ଦେମୁ। ଯଦି ନି ନେଲେ ଆଏଜ୍ ଦେଖୁଛୁଁ ସିଏସ୍ଓ କାଁ ବୋଲଛନ୍ ଯେ, ନାହେଲେ ଆମର୍ ଇଟା ଲାଷ୍ଟ ଏ। ଆଜି ମୁଖ୍ୟ ଜିନିଷ୍ ଆମର୍ ଧାନ୍ କେନ୍ତା କରି ଉଠୁ ବୋଲଛୁଁ ପରେ ସେମାନେ କିଏ ଶୁନବାର୍ ନି। ଯଦି ପେକ୍ସକେ ଗଲେ ଦେଖୁନ୍ ସିଏସ୍ଓ ଅଫିସ ବୋଲଛନ୍, ସିଏସ୍ଓ ଅଫିସ ବାଲେ ଯେତେବେଲେ ଆଏଲେ ସିଏସ୍ଓ ବାବୁ ନାଇଁନ, ଏଆର୍ ବାଲାକେ କହେଲେ ଆମେ ନି ଜାନୁ କିଛି। ବେଲେ ଚାଷୀ କରବା କାଣା? ଇଟା କେତେ ବେଲ୍ ବୋଲି ମାନେ ନେ, ଯେତେବେଲେ ତକ୍ ସିଏସ୍ଓ ନି ଆଏବେ, ଆମର୍ ଧାନ୍ ଉଠବାର୍ ଲାଗି ଯେତେବେଲେ ତକ୍ ବ୍ୟବସ୍ଥା ନି କରବେ, ଆମେ ସେତେବେଲେ ତକ୍ ବସମୁ। ଆମେ ଘରୁ ଦୁଆରୁ କହି କରି ଆଇଛୁ, ଆମେ ଆର୍ ନି ଆସୁଁ ବୋଲି।